ଆମର ପରମ୍ପରାର ଆଦିବାସୀ ମାନେ ଆମେ ପୂଜା କରୁଛୁ। ପହେଲା ତଲେ ବେଲେ ନା ପୁରା। ହଁ, ପୁରୁଷା ଦିନ। ଆଜି ସେ ପହେଲା ତଲେ ଖସରେ ଦେଲା, ଆମେ ଯିମୁ ଅର୍ଦା ନାଦରି ହଉଛୁ, ହେନ୍ତା ନି କେଁ? ଆଉ ଅନ୍ୟ ଅନ୍ୟ ପିଲାମାନକେ ଆନିକରି ଅନ୍ୟ ଅନ୍ୟ ଗାଁର ଇନେ ସବୁ କୁଲି ମଜୁରୀ ରଖୁଛେ, ଆଉ ୱାଚର ରଖୁଛେ, ପ୍ରେସିଡେଣ୍ଟ ରଖୁଛେ, ଗାଁ ସାଥୀ ରଖୁଛେ। ଏ ଲୋକର ଏ ତାର ବିଜନେସ୍, ଏ ଚାକରି ନି କରବାର୍, ରାଜନୀତି ପ୍ରେସରରେ ଇଟା ଏତେ ଦୂର କଥା କରୁଛେ। ଆପଣ ଯେତେ ଦୂର ପଠାଲେ ବି ଆମେ ଯିମୁ। ଆପଣ ହେଲେ ଆମର୍ ନେତା। ଆପଣ ଆମର୍ ପାଇଁ ଲଢ଼ବାର୍ କାଜେ ଆଇଛ, ଆମର୍ ସୁବିଧାର ପାଇଁ ଆଇଛ। ଇ ମୋର୍ ବାଲ୍ ବାଚ୍ଚା ମାନେ କାହିଁ ଯିବେ ସାର୍? ଏଡ଼େ ଖେଲ୍ ପଡ଼ିଆରେ ସେଠି ଗାଡ଼ି ଆସୁଛେ, ଲାଇନ୍ ଆସୁଛେ, ସେ ଜାଗାରେ ଅନେକ ତ୍ରୁଟି ହଉଛେ, କେନ୍ ଲାଇନ୍ ବାଜି ଗଲେ ବଲ୍ଟେ ତ ଇ ଫିଲ୍ଡକେ ମନା କରୁଛେ। ଇଟା ମେଲା ତ ପୂଜା ଆମର। ଆମର ଆଦିବାସୀ ହକ୍ ଦାବି ଇନେ 36 ପାଟ ଗଛ ଆମର ସବକର। ଆମେ ଶୋଇଲେ ହେଲେ ବି ଯିମୁ, ହେଲେ ବି ଯିମୁ, ଯାହା ହେଲେ ଯିମୁ। ଆମ ଏରିଆକୁ ଆମେ ଛାଡ଼ିବୁ ନାହିଁ। ମନା କରାହେଇଛି। କି ମୋର୍ ବାଲ୍ ବାଚ୍ଚା ଛୁଆମାନେ କାହିଁ ଯିବେ ସାର୍? ଗୋଟେ ପରଜା ମାନେ ବି ଜଙ୍ଗଲ ଭିତରେ ତାର ସହିତ କଥା ହେଇ କରି କି ନି କଥା ନି ଜାନବା ତାର, କିନ୍ତୁ ସେମାନେ କମେଇ ପାରୁଛ। କିନ୍ତୁ ନୂଆପଡ଼ା ଖେଲ ପଡ଼ିଆ ପିଲାମାନେ ଗୋଟେ ଚାହୁଁଥିଲେ, ତାଙ୍କର ଲାଗି ତାର ନଜର ପଡଲା, ଯେ ଲାଗୁଛେ ନି କର ବୋଲି। ତ ଜଣେ 5 ଏକର 7 ଏକର ଜଙ୍ଗଲ ରିଜର୍ଭରେ ମାଗିକି କମଉଛେ, ସେ କିଛି ନି ନଜର ନି ପଡବା। ଖେଲ ପଡ଼ିଆରେ ନଜର ପଡୁଛେ ବୋଲେ ସେ କେନ୍ତା ଲୋକ ନି ଥିବା। ଆର୍ କେନ୍ ଆଜ୍ଞା, ଆପଣ ମାନେ କହି ସାରିଲା ପରେ ତାପରେ ମୋର ପ୍ରତିକ୍ରିୟା ରଖିବି। ଆର୍ ହେଥିର୍ ଲାଗି ମାନେ ଯେନ୍ ନଟଙ୍କି ଚଲଉଛେ, ସେଟା ମୁଇଁ ରଖିବି। ଆର୍ ବି ଯେନ୍ ଭଦ୍ର ଆଜ୍ଞା ମାନେ ଅଛନ୍, ଯେନ୍ ଗାଁର ଯେନ୍ କମ୍ ସେ କମ୍ ଆମର ଦାଦା ଭଳିଆ ଲୋକ, ବୟସର ଲୋକ। ଆମର ଗାଁ ବାବୁ ହେଲେ ଆମ ଗରିବ ଗାଁରେ ବୁଦ୍ଧି କରା ଗାଁ। ଆମର ଗାଁ ତିନି ହେଲେ 50ଟା ଲୋକ ଚଲବା କଥା, ବୁଦ୍ଧି କରିକି ମଜୁରୀ କରି କରି ଆମର ଗାଁ ଲୋକ ନି ଚଲି କରି ଅନ୍ୟ ଅନ୍ୟ ଗାଁ ନୁ ଆନି କରି ମଜୁରୀ ଲଗଉଛେ। ଇନେ ସବୁ କଥା ଆମର ଗାଁ ଲୋକ ଯେତେ ଯେ କୋଟି କୋଟି ଟଙ୍କା ବି ଖର୍ଚ୍ଚ ହୁଏ ଜଙ୍ଗଲ ଡିପାର୍ଟର, ତ ଆମର ଗାଁ ଲୋକ ସେନେ ପାଇବା କଥା, ଚଲବା କଥା କି ନାଇଁ, କିନ୍ତୁ ଅନ୍ୟ ଲୋକ ବେନିଫିଟ କରି ଚଲୁଛନ୍। ଆରୁ ଅନ୍ୟ ଅନ୍ୟ ବି ଆସିକରି ଆମର ଗାଁରେ ଦାଦାଗିରି କରି ତାର ମାନେ କହୁଛନ୍ ଯେ କାଠ ଗୁଟେ ଆନଲା କି କାଠ, ଅନ୍ୟ ଗାଁ ଲୋକ ୱାଚର ଅଛନ୍, ଆମର ଇନେ ୱାଚର ହେବା ଲାଗି ବି ଲୋକ ଅଛନ୍, ଭୁତି କରବା ଲାଗି ବି ଅଛନ୍, ମଜୁରୀ କରବା ଲାଗି ବି ଅଛନ୍। ତ ତାର ବୋଧେ ଏତେ ଏତେ ଟଙ୍କା ସରକାର ଖର୍ଚ୍ଚ ହଉଛେ, ତ ଆମର ଲୋକମାନେ ତାର ମାନେ ପରିଶ୍ରମ କରି ଲେବର ଦାଦନ ଖଟି ଯାଉଛନ୍, କିନ୍ତୁ ଆମେ ଇନେ 50ଟା ଲୋକ ଚଲା, ଆମେ 50 ଘରେ ଏଇନା ରହେତୁ ବି ନି। ଇଟା ଆନେ ବି ତାର ଟିକେ ଭୁଲ ହଉଛେ। ଆମ ଗାଁ ସାନର ପିଲା କି ଟିକରାପଡ଼ା କେତେ ନୂଆପଡ଼ା କେତେ ରିଲେସନ ବି ଅଛେ, ଆମେ ତା କିଛି ନି କହବା ବୋଲେ ଗୁଟେ କଥା। ତ 60-70 ବର୍ଷିଆ ଲୋକ ରେଗାଲୁ ମାନକେ ପଇସା ପକେଇ କରି ଗଲା, ସେ ତାର ମାନେ ଭ୍ରମଚାଲ କରିଦେଇଛେ। ବହୁତ ପଇସା ଖର୍ଚ୍ଚା ହଉଛେ। ଏବେ ବି ସେ ଜିନିଷ ଆମେ ଚେକ୍ କରମା ବେଲେ ପାଏମା। ତ ଆମର ଡିପାରେ କେତେ ଟଙ୍କା ବର୍ଷ ଖର୍ଚ୍ଚା ହଉଛେ, ଆମେ ଏବେ ଚେକ୍ କରମା ବେଲେ ଜାନବ କାହାର ଆକାଉଣ୍ଟ ପଡୁଛେ, ସେ ପଇସା କେନ୍ କେ ଯାଉଛେ। ତ ଆମର ଗରିବ ଲୋକ ପାଇ ପାରବାନି, ଚଲି ପାରବାନି। ଆମକେ ଜଙ୍ଗଲ ବିଭାଗ ସରକାର ଆମକେ ଦେଇଛେ ଯେ ସେ ଗାଁରେ ଗୋଟେ ଗରିବ ଗାଁ କି ଜଙ୍ଗଲ ଅଞ୍ଚଳ ଗାଁ କି ଗଛକୁ ଯୋଗା ଯିବା ବୋଲିକରି ଯେନ୍ ଚଲବେ ବୁଲବେ ବୋଲି ଯେନ୍ ଦେଇଛେ, ଆମେ ନି ଚଲୁ, ବାହାର ଲୋକ ଚଲୁଛ। ଏକ ତ କେତେ ନି କେତେ ଭୁଲ ହଉଛେ, ଇ ମାଟୁ ଆଶ୍ରିଲା ଗଜା କାଟି ଦେଇ ଯେତେ ନୂଆ